ହେଲୋ ଗାଇସ୍, ଆଜି ଆମେ ଚନା କାଟବାର୍ ଥିସି ବୋଲେ ମୁଇଁ ଚନା କାଟବାର୍ ଲାଗି ପଲେଇ ଆଇସି ଆମର୍ ଖେତ୍ କେ। ତ ଇହାଦେ ମୁଇଁ ଏଛେନ୍ ଚନା କାଟୁଛେଁ। ଚନା କାଟି ସାରଲେ ମୁଇଁ ହିଲା ଧରିକରି ପଲେଇ ଆଇସି ଘର୍ କେ। ତ ଘର୍ କେ ଆଇଲେ ମୋର୍ ଭାଇ କହେସନ୍ ମୋବାଇଲ୍ ବନେଇ ଯିବାର୍ ଅଛି ବୋଇଲେ ଆମେ ତ ଗାଡ଼ି ପରେ ମୁଇଁ ଦୁଇ ଲୋକ୍ ବସିକିନା ଆମେ ପଲେଇ ଆଇସୁ ମୋବାଇଲ୍ ଦୁକାନ୍ କେ। ଇହାଦେ ଆମେ ଏଛେନ୍ ମୋବାଇଲ୍ ଦୁକାନ୍ କେ ଯାଉଛୁଁ। ମୋବାଇଲ୍ ଦୁକାନ୍ କେ ପହଞ୍ଚିଲେ ଆମେ ମୋବାଇଲ୍ ମୋବାଇଲ୍ ଦେସୁଁ ଆରୁ ବସସୁଁ ଚଉକିନେ। ଫେର୍ ଚଉକିନେ ବସଲେ ମୋବାଇଲ୍ ବାଲା ମୋବାଇଲ୍ ବନଉଥିସନ୍। ଇହାଦେ ଏଛେନ୍ ମୋବାଇଲ୍ ବନେଇ ବନା ଦଉଛନ୍। ମୋବାଇଲ୍ ବନା ବନି ସାରଲା ପରେ ଆମେ ପଲେଇ ଆଇସୁ ଘର୍ କେ। ଘର୍ କେ ଆଇଲେ ଦେଖସୁ ଯେ ଆମର୍ ଗାଁନେ ଚତ୍ରିଆ ହଉଥିସି। ଚତ୍ରିଆ ଦେଖବାର୍ ଲାଗି ଆମେ ପଲେଇ ଆଇସୁ ଚତ୍ରିଆ ଦେଖବାର୍ ଲାଗି ଆମର୍ ମନ୍ଦିର୍ କେ। ତ ମୁଇଁ ବି କୁକୁରା ପଟେ ଧରିକରି ପଲେଇ ଆଇଲି ମନ୍ଦିର୍ କେ। ଇହାଦେ ଏବେ ଚତ୍ରିଆ ଚାଲୁଛେ। ଯାତ୍ରା ଷ୍ଟାର୍ଟ ହେଇଥିସି ନ, ଛେଲ୍ ପୂଜା ବେଲକେ ଆମେ ପହଞ୍ଚିସୁଁ ଆମର୍ ମନ୍ଦିର୍ କେ। ତ ଛେଲ୍ ପୂଜବାଟା ଇହାଦେ ଆମେ ଏଛେନ୍ ଦେଖମା, କେନ୍ତା ପୂଜବେ ଯେ ଦେଖମୁ। ଚଲ। ତ ଛେଲ୍ ପୂଜା ଦେଖିକରି ମତେ ମଜା ଆଇସି। ଜୟ ଜଗନ୍ନାଥ, ଜୟ ମା ମହେଶ୍ୱରୀ। ଆଜି ଭିଡିଓ ଏତ୍କି, ଭିଡିଓ ଭଲ ଲାଗିଲେ ଲାଇକ୍ କରି ସବସ୍କ୍ରାଇବ୍ କରିଦିଅ।